ଫ୍ରେଣ୍ଡସ୍, ଟାଇମ୍ ହେଲାନ 1 ବାଜିଲାନ, ଭାତ ଖାଲି ମୁଇଁ ଓହ୍ଲେଇଛେଁ। ଟାଉନ୍ ଆଡ଼େ ଟିକେ ଯାଇଥିଲୁ ତ ବୁଲି ବୁଲା ପଲେଇ ଆସ୍ଲୁ। ଆଉ ଏହା ଚାଲୁ ଆଜ୍ଞା। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏ ସଂଯୁକ୍ତା ବ୍ଲଗ୍ସର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? I Hope ବଢ଼ିଆ ଥିବେ। ଆମେ ବି ବହୁତ ବଢ଼ିଆ ସେ ଅଛୁ। 24 ଜାନୁଆରୀ ଗୁରୁବାର, ଆଉ ଟାଇମ୍ ହେଇଗଲାନ 9 ବାଜିଲାନ। ଆଉ ମୁଇଁ ଘରର କାମ କବାର ସବୁ କଲି, ବାସିଟା ଗଧା ପୁଧା କରିଛେ, ପୂଜା ପାଠ ବି ନି କରବାର୍ ତେ। ଆଉ ଆଜ୍ଞା ଯିମି ବଇଲେ ଜଲ୍ଦି କଲା ବ୍ରଶ୍ କଲି ବଇଲେ ଚକେଲ ବନଉଛେ। ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ଆସିଗଲିନ କିଚେନ୍କେ। ଆଉ ଆଜ୍ଞା ହରବର ହଉଥିଲେ ଖାଇବାର୍ ଲାଗି, ତ ଇଟା ମୁଇଁ ଚାଉଲ୍ ଚୁଲା ଭଲ୍ କରି ଧୁଇ ଦେଇକରି ବାଟିଦେଲି। ଆଉ ଘନେ ବାଟଲି ଆଉ ନିକେ ଚକେଲ୍ ଉତ୍କେ ବସଲି। ଆଉ ଫେର୍ ଚକେଲ୍ ଉତ୍କାଲା ଭିତରେ ବାଟୁଥେ ଆଉ ଚକେଲ୍ ଫେର୍ କରୁଥେ, କାହେଲା କି ବେଲେ ଆଜ୍ଞା ହରବର ହେଇଥିଲେ ନ, ଆଉ ଜଲ୍ଦି ଜଲ୍ଦି କରି କରି ଆଜ୍ଞାକେ ଦେବାର୍ ଥିଲା। ତ ଇଟା ଦେଖୁନ୍, ଚକେଲ୍ ଚୁକଲା ଉତ୍କେ ବସୁଛେ, ଆଉ ଇଟା ଆଉ ଘନେ ବାଟବାର୍ ଲାଗି ଅଛେ ତେଲ୍। ଆଜ୍ଞା ହରବର ହେଲେ ବେଲେ ଗୁଟେ ଘନା ବାଟି କରି ଇଟା ଉତ୍କେ ଦଉଛେ, ଆଉ ଏଟା ବାଟବି। କିନି ଇଟା ଚକେଲ୍ ବସଉଛେ, ଦୁଇ ତିନିଟା ହେଇଗଲାନ ବି, ଆଉ ବସଉଛେ। ଗ୍ରାଇଣ୍ଡରକେ ଥୁଇଦେଲି ଆଉ ପୁଛି ପୁଛା ଦେଲି। ଆଉ ଯେନ୍ ଜିନିଷ୍ ୟୁଜ୍ କରବ ନିକେ ସେଟା ଫେର୍ ସଫା କରି କରି ନି ରଖଲେ ଭଲ୍ ବି ନି ଲାଗେ ନା। ସେଥିର ଲାଗି ମୁଇଁ ପୁଛି ପୁଛା ଦେଲି, ଥୁଇଲି। ଆଉ ଏଇଟା ଚକେଲ୍ ବି ଇଆଡ଼େ ହେଉଥିଲାନ। ଆଉ ଆଜ୍ଞା ବ୍ରସ୍ ବ୍ରୁସା କରିକିରି ବସଲେନ ଖାଇବାର୍ ଲାଗି। ଦେଖୁନ୍, ମୁଇଁ ଦେଇଦେଲିନ, ଚିନି ଦେଲି, ଗୁଡ଼ ଦେଲି, ଚାହା ଦେଲି ଆଉ ଚକେଲ୍ ଦେଲି। ତ ଆଜ୍ଞା ମସ୍ତ ଖାଉଛନ୍। ଖରା ଟିକେ ଟିକେ ପଉଛେ ଝରକା ବାଟୁ। ତ ଇଆଡ଼େ ମୁଇଁ ଗରମ ଗରମ ଚକେଲ୍ କରିକିରି ଫିର୍ ଆଜ୍ଞାକେ ଦଉଛେ। ଆଉ ଗରମ ଗରମ ନି ହେଲେ ତ କାହାକେ ବି ଜିନିଷ୍, ଏନ୍ତା ନାସ୍ତା ଜିନିଷ୍ ଖାଇବାର୍ ଲାଗି ଭଲ୍ ନି ଲାଗେ। ତ ଏଇଟା ଉତ୍କେ ଉତ୍କେ ଦଉଥିଲି ଆଜ୍ଞାକେ ମୁଇଁ। ଆଉ ଏଇଟା ଗୁରସ୍ ବାଲା ଆସିଥିଲାନ, ତ ଏଇଟା ଗୁରସ୍ ଫେର୍ ଗରମ କରିକିରି ଅଧା ଗରମ କରମି ଆର୍ ଅଧା ସିଝେଇ କରି ରଖିଦେବି। ତ ଆଜ୍ଞାକେ ଫେର୍ ଦେଲି ଏଇଟା। ସାରିଲେ ମୋର୍ ଲାଗି ମୁଇଁ ଗରମ ଗରମ ଦୁଇ ଚାରିଟା ବନାସି। ଗରମ ଗରମ ନି ହେଲେ ଭଲ୍ ବି ନି ଲାଗେ। ଚାରିଟା ଅଛେ, ଆଉ ଫେର୍ ଦୁଇଟା ବନେଇ ସେ ଗରମ ଗରମ ଖାଇଦେବା। ନାସ୍ତା ଆସିଗଲା ଗୁରସ୍ ଆଉ ଚକେଲ୍, ତ ଚାଲୁନ୍ ଫେର୍ ଖାଇଦେବା। ଦେଖୁନ୍, ମୁଇଁ ବସିଗଲି ନାସ୍ତା କରବାର୍ ଲାଗି। ଖାନା ପିନା କରସି, ଫେର୍ ଦେଖମା କାଣା କାଣା କରସି ଯେ। ଚାହା ହେଇଗଲା ଦେଖୁନ୍। ଗୁରସ୍ ଚା ଟିକେ ଭଲସେ ନି ଫୁଟିଲେ ନିକେ ଏସିଡ୍ ଏସିଡ୍ ଯେନ୍ତି ବି ଫିର୍। ଆଉ ଏଇଟା ଭାତ ହେଇଗଲାନ ଇଆଡ଼େ। ଆଉ ଇଆଡ଼େ ଚାହା ଟିକେ ପିଇମି ବୋଇଲେ ବନେଇଛେ ଏଇଟା। ଟାଇମ୍ ତ 12:30 ହେଇଗଲାନ, ଭାତ ହେଇଛେ। ଆଉ ଆଜ୍ଞା ଗୁଟେ ନୂଆ ଜିନିଷ୍ ଆନିଛନ୍, ଦେଖାମି ମୁଇଁ ଆପଣମାନଙ୍କୁ। ପହଲେ ଚାହା ଚୁଇ ଦେଇଦେସି। ଆଉ ଇହାଦେ ଆଜ୍ଞା ମୁଇଁ ଦୁକାନ ଯାଇଥିଲୁ ଦୁଇ ଜଣ, ପଛାଡ଼େ ଚାଲ ଧରିକିରି ଆମ ବୋଇଲେ ମୁଇଁ ମୋବାଇଲଟା ନି ନେଇନ, ମୋବାଇଲଟା ସୁଟିଂ କରିଥିଲି, ମଜା କରିଥିଲି ଯାଉଥିଲୁ ଆଜକା ଗାଡ଼ିରେ। ତ ସାମାନ କାଁ କାଣା ଆନଲୁ ଦେଖାବି ଆପଣଙ୍କୁ। ଘାଏ ଦୁକାନ ଗଲେ ଘାଏକେ 200-300 ସରିଯାଏସି, କାଁ କରବ। ଆଲୁ ଉଲା ନେଇଥେ ତ ଗଲୁ, ଆନିକରି ଆଇଲୁ। ପହଲେ ଚାହା ଚୁଇ ଟିକେ ପିଉ ଆଉ ରାନ୍ଧମା। ସ୍ପେଶାଲ ମସାଲା ଚାଏ। ତାପରେ ଦେଖୁନ୍, ଇଟା ଦୁକାନର ସାମାନ ମୁଇଁ ବାହାର କରୁଛେ ଆପଣମାନଙ୍କୁ ଦେଖାବାର୍ ଲାଗି, ଆଉ ଥୁଇ ବି ଦେବି ବାଲ୍ଟିରେ ଷ୍ଟୋର୍ କରିକରି। ତ ଇଟା ଅଟା, ସୁଜି ଆଉ ନଲି ଆସିଛେ। ନଲି ଏତେ କି 15 ଟଙ୍କା ଗୁଡ଼ା। ଆଳୁ ଆସିଛେ, ସାବୁନ, ସରଫ, ସାମ୍ପୁ। 20, 40। ଦେଖୁନ୍, ଇଟା ଏତ୍କି ସାମାନ ଆନିଛୁ, 260 ଟଙ୍କାର ସାମାନ ରେ ବୁଆ ଇଟା। ଆଜ୍ଞା ସାଙ୍ଗେ ଯାଇଥିଲୁ ନେଇ। ଫ୍ରେଣ୍ଡସ୍, ଟାଇମ୍ ହେଲାନ 1 ବାଜିଲାନ, ଭାତ ଖାଲି ମୁଇଁ ଓହ୍ଲେଇଛେଁ। ଟାଉନ୍ ଆଡ଼େ ଟିକେ ଯାଇଥିଲୁ ତ ବୁଲି ବୁଲା ପଲେଇ ଆସ୍ଲୁ। ଆଉ ଏହା ଚାଲୁ, ଆଜ୍ଞା ଆନିଛନ୍ ଦେଖୁନ୍ ଡ୍ରମଷ୍ଟିକ୍, ଆର୍ ଏଇଟା ଚାରି କେଡ଼ିକେ 10 ଟଙ୍କା ଏଇଟା। ପୁରା ଦେଶୀଟା ଏ, 30 ଟଙ୍କାର ଆନିଛନ୍। ତ ଚାଲୁ, ଆଜ୍ଞା ଆନିଛନ୍ ଯେହେତୁ ରାନ୍ଧମା, ଆଲୁ ଟିକେ ଦେଇକରି ଝୋଲ୍ କର୍ମା। ତ ଚାଲୁନ୍ ଫେର୍ ରନ୍ଧା ବଢ଼ା କର୍ମା। ଆଜି ରାନ୍ଧମା ଡ୍ରମଷ୍ଟିକ୍ର ତୁନ୍, ମୁନଗା ଝୋଲ୍ ଯେନ୍ଟା କି। ମୁଇଁ ପହଲା ସିଝେଇ ସୁଝା ଦେସି, ଆଉ ତାପରେ ଲାଇନ୍ ଆସ୍ଲେ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ ଦେଖଉଛେ କେନ୍ତା ରେସିପି ମୁଇଁ ରାନ୍ଧସି ଯେ। ଫ୍ରେଣ୍ଡସ୍, ଇଟା ଦେଖୁନ୍, ଆଲୁ ଆଉ ମୁନଗାକେ ମୁଇଁ ପ୍ରେସର୍ରେ ସିଝାବାର୍ ଲାଗି ବସେଇଦେଲି, ଦୁଇଟା ସିଟି ଦେଇଦେଲେ ସିଝିଯିବା। ଆଉ ଇଆଡ଼େ ତାର୍ ମସଲା ବାଟବାର୍ ଲାଗି ମୁଇଁ ତିଆରି କରୁଥିଲି। ତ ମସଲାରେ ଜିରା, ଲେସୁନ୍, ଧନିଆ ପତର୍, ମିର୍ଚା ନେବି। ଆଉ ଧନିଆ ପତର୍ ଟିକେ ଦେଲେ ଭଲ୍ ଲାଗ୍ସି। ତ ଏଇଟା ମସଲା ବାଟୁଛେଁ। ଆଉ ଟିକେ ଗ୍ରେଭି କରବାର୍ ଲାଗି ବେଶୀ ଟିକେ ମସଲା ବି ଦରକାର୍, ଆଉ ଦୁଇ ତିନିଟା ପାତଲ୍ଘଣ୍ଟା ବି ଦରକାର୍। ଟିକେ ବେଶୀ ଗ୍ରେଭି କଲେ ଯେ ଭଲ୍ ଲାଗ୍ସି। ଆଉ ଏଇଟା ଚାହା ପାଏନ୍ ପିଇଲା, ଖୁରିଗିନା ପଡ଼ିଥିଲା, ତ ମୁଇଁ ଏଇଟା ବେସିନ୍କେ ସଫା କରିଦେଲି ଆଉ ଖୁରିଗିନାକେ ବି ସଫା କରିଦେଇଥିଲି, ଦେଖିପାରୁଥିବେ ଆପଣମାନେ। ଆଉ ପାତଲ୍ଘଣ୍ଟା କାଟୁଛେଁ ଛୋଟ୍ ଛୋଟ୍ ପିସ୍ କରି। ଆଉ ଏଇଟା ମସଲା ବି ରେଡ଼ି ହେଇଗଲାନ, କଢ଼େଇ ବି ଏଇଟା ବସେଇ ସାରିଲିନ, ଦେଖିପାରୁଥିବେ ଆପଣମାନେ। ଆଉ କଢ଼େଇରେ ତେଲ୍ ସୁର୍ସୁ ଫୁଟିଗଲା ପରେ ମସଲାକେ ଦେଇଦେଲି। ଆଉ ମସଲାକେ ପୁରା ଭଲ୍ସେ ଭାଜ୍ମା, ଯେନ୍ତା କି ତେଲ୍ଟା ବାହାରି ହେବା ମସଲାରେ। ଆଉ ଶୁଖା ମସଲା ବେଲେ ମୁଇଁ ହଲ୍ଦି ଦେଲି ଆଉ ଆମର ରେଡ୍ ଚିଲି ପାଉଡ଼ର ଦେଲି। ଆଉ ଭଲ୍ସେ ମସଲାକେ ଭାଜ୍ମା। ଆଉ ମସଲା ହେଇଗଲା ପରେ ନେଇକେ ପାତଲ୍ଘଣ୍ଟାକେ ଆମେ ଲଗେଇଦେମା। ଦେଖୁନ୍, ମସଲାଟା ମୋର୍ ଲଗଭଗ୍ ହେଇ ବସଲାନ, ପାତଲ୍ଘଣ୍ଟା ଦେବା ଟାଇମ୍ ବି ଆସିଗଲାନ। ତ ପାତଲ୍ଘଣ୍ଟାକେ ଦେଇକରି ମୁଇଁ ନୁନ୍ ଦେଇକରି ତାକେ ସିଝବାର୍ ଲାଗି ଛାଡ଼ିଦେବା। ଆଉ ଇଆଡ଼େ ଦେଖୁନ୍, ଇଟା ଆମର୍ ଆଳୁ ଯେନ୍ ଅଛେ ସିଝା ହେଇକରି, ତାହାକେ ମୁଇଁ ଛୁଲକାଟା ଉଚଲେଇ ଦେବି। ଆଉ ଛୁଲକା ଥିଲାଟା ବି ରାନ୍ଧଲେ ହେସି, ଲେକିନ୍ ମୁଇଁ ଉଚଲେଇ ଦେବି ବୋଲି ଭାବଲି ଆଉ ଉଚଲାଲି ଇଟା। ଆଉ ଏତ୍କି ଭିତରେ ମୋର୍ ମସଲା ବି ହେଇଯିବା। ତ ମସଲାକେ ଫେର୍ ଚେକ୍ କର୍ମା। ଦେଖୁନ୍, ମସଲା ବି ଲଗଭଗ୍ ହେଇଗଲାନ, ଆଉ ଟିକେ ଜଷ୍ଟ ପାତଲ୍ଘଣ୍ଟା ସିଝିବା, ଆଉ ପୁରା ବହୁତ୍ ସେ ଗ୍ରେଭି ଜଣା ପଡ଼ିଯାଏସି ମସଲା ହେଇଗଲା କି। ଦେଖୁନ୍, ତାପରେ ପରିବାକେ ଲଗେଇ ଦେଇକରି ଭଲ୍ସେ ତାହାକେ ଘାଣ୍ଟମା, ଆଉ ଯେତ୍କି ଗ୍ରେଭି ରଖବାର୍ କଥା ହେତ୍କି ପାଏନ୍ ଆଡ଼୍ କର୍ମି ମୁଇଁ। ଟାଇମ୍ ବି ହେଇଗଲାନ 1:30 ବାଜିଲାନ, ଆଜ୍ଞା ଗଲେନ ଗାଧି, ଆଉ ମୋର୍ ତରକାରୀ ବି ହେଇଗଲାନ। ଦେଖୁନ୍, ଆଲୁ ମୁନଗାର ବେସର, ଆଲୁ ଛୁଇଁ ବେସର, ବହୁତ ଟେଷ୍ଟି। ଏଥିରେ ବଡ଼ି ବି ଲଗାଲେ ହେସି, ଲେକିନ୍ ଆଜ୍ଞା ପସନ୍ଦ କରନ୍ ତ ମୁଇଁ ବଡ଼ି ନି ଲଗାଏ। ଆଲୁ ଛୁଇଁର ବେସର। ଦେଖୁନ୍, ଟାଇମ୍ ହେଲାନ 2 ପାଖାପାଖି, 10 ମିନିଟ୍ ଅଛେ 2କେ। ଆଉ ଇହାଦେ ଆମେ ଲଞ୍ଚଟା କରମୁ। ତ ହେନ୍ତା ହେସିନ, 10 ବଜେକେ ନାସ୍ତା କରବ ତ 2 ବାଜବା ହିଁ ଲଞ୍ଚଟା। ତ ଚାଲନ୍ତୁ, ପହେଲା ଛାଣି ଦଉଁ ନଲି ଟିକେ। ଟାଇମ୍ ତ ହେଇଗଲାନ 2 ବାଜିଲାନ, ଆଉ ଆମେ ଖାନା ପିନା କରିଦେସୁଁ। ଆଉ ଦେଖୁନ୍, ସଜନା ଛୁଇଁ ବେସର, ସଲାଡ, ପାତଲଘଣ୍ଟା ଚିଟିକା ଆଉ ନଲି ବଡ଼ି ଛନା। ତ ଖାନା ପିନା କରସୁଁ, ତାପରେ ଫିର୍ ମିଲମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ମୁଇଁ ଖାଇ ପିଇ ସାରିଲା ପରେ ଆଉ କିଛି ସୁଟ୍ କରି ନି ପାରିଲିନ। ମୋର୍ ଟିକେ ପ୍ରୋବ୍ଲେମ୍ ହେଇଯାଇଥିଲା ମୋବାଇଲରେ, ଏଡ଼ିଟିଂ ନି ହେଇପାରୁଥେ। ତ ଏଇଟା ଆଜ୍ଞା ଯାଉଥିଲେ ଟାଉନ୍ ଆଡ଼୍, ଆଉ ତ ମୁଇଁ ଏଇଟା ଟିକେ କିଛି ସୁଟ୍ କରିଦେଇଛେଁ। ତ ଆପଣମାନଙ୍କର ସାଙ୍ଗେ ଏଇଟା ସନ୍ଧ୍ୟାରେ ସିଧା ଭେଟ। ସନ୍ଧ୍ୟାର ଭିଉ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଲାଇଟ୍ ମାନେ, ଟାଉନରେ ଲାଇଟିଂର ସିଷ୍ଟମ୍ କିଛି ବଢ଼ିଆ ନିଆରା ଦିଶୁଛେ ନା। Friends, good evening. ଆଉ ଏଇଟା ଆଜ୍ଞା ଯାଉଛନ୍ ଟାଉନ୍କେ, ଆଉ ମୁଇଁ ଟିକେ ବୁଲୁଛେଁ ରାସ୍ତାରେ। ଘରେ ଟିକେ ଏତ୍କି ବେଲା ବୁଲାବୁଲି କଲେ ନିକେ ଭଲ୍ ଲାଗ୍ସି ବି, ତ ଟିକେ ବୁଲାବୁଲି କରୁଛେଁ। ତାପରେ ଘର୍ ଯିମା ଆଉ ତାପରେ ଡିନର ତିଆରି କର୍ମା। ରାତିରେ କେତେ ବଢ଼ିଆ ଦିଶୁଛେ। ମାମୁର ଭାଣିଜୀ ତୁ ଜହ୍ନ ମାମୁକେ ଦେଖ। ଅର୍ଦ୍ଧଚନ୍ଦ୍ର। ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ 8 ବାଜିଲାନ, ଆଉ ଭାତ୍ ହେଇଗଲାନ ବେଲେ ଲାଗୁଛେ ଦେଖସି। ଭାତ୍ ଟିକେ ଛାନିଦେମା ଆଉ ଦାଏଲ୍ ଟିକେ ଲଗାବି। କାଲି ଡାଲମା ଭଲ୍ ଲାଗୁଥିଲା ବଏଲେ ଆଜ୍ଞା, ତ ହେନ୍ତା ହିଁ ବନାମି କାଲିର ଲାଗି। ଭାତ କର୍ମା, ହରଡ଼ ଡାଲି କର୍ମା, ଆଉ କାଣା ଟିକେ ଭଜାଭଜି କରିଦେମି, ଖାଇଦେମୁ। ରାତି ବେଲେ ବେଶୀ କିଛି ନି ଲାଗେ। ଆଉ ଇଟା ଫ୍ରେଣ୍ଡସ୍ ଦେଖୁନ୍, ଭାତ୍ ତ ଇଟା ହେଇଯାଇଥିଲା ତ ଭାତ୍କେ ମୁଇଁ ଛାନି ଦଉଛେଁ ଗୁଟେ ଅଲଗା ଜାଗାରେ। ଆଉ ଇଟା ପ୍ରେସର୍ କୁକର୍ରେ ପାଏନ୍ ଟିକେ ଚଢ଼େଇଛେଁ, ଡାଲମା ବନାମି ବୋଲିକିରି। ଆଉ ଇଟା ଦେଖୁନ୍, ଡାଲମା ବି ମୋର୍ ସିଝି ଯାଇଥିଲାନ, ତ ଏକାସାର୍ ମୁଇଁ ଖଟା ବନେଇ ନଉଛେଁ ଆଉ ଲେସୁନ୍ ଟିକେ ଦେଇକିରି ବନଉଛେଁ। ତ ମୁଇଁ ଡାଲମାରେ କିଛି ଦେଇଦେବି ଆଉ ଖଟା ବି ମୋର୍ ହେଇଯିବା। ଆଉ ଦାଏଲ୍ ଟିକେ କିଛି ପରଜି ଦେବି ଆଉ ଖଟା ବି ହେଇଯିବା। ଡବଲ୍ କାମ୍ କେତେ କରବି ବୋଇଲେ ଏକାସାର୍ କରିଦେଇଛେଁ। ଜାନିଛନ୍ ଆଜ୍ଞା, ଛୋଲେ ଭଟୁରେ ବନାମା କେଲ୍ ବୋଲୁଥିଲେ ତ ବୁତରେଇ ଦେଇଛେ, ପଛେ ପାସରେ ହେଇଯାଏସେ ବୋଲି। ଏଡ଼ିଟିଂ ଫେଡ଼ିଟିଂ କାଁ କାଁଟା। ଆଉ ଟାଇମ୍ ହେଇଗଲାନ 9 ବାଜିଛେ, ମୁଇଁ ଖଟା କରିଛେ ଆଉ ଡାଲମା କରିଦେଇଛେ। ଖାଇ। ଖାଏମା କେତେବେଲେ ଯେ, ରହ, 9:30 ହଉ। ଫ୍ରେଣ୍ଡସ୍, ଟାଇମ୍ ବି ହେଲାନ 10 ବାଜିଲାନ ଇହାଦେ, ଆଉ ଆମେ ଖାନା ପିନା କରବୁ ଇହାଦେକା, ବଢ଼ା ବଢ଼ି କରିଛେଁ ସବୁ। ତ ଦେଖଉଛେଁ କାଣା କାଣା ଖାଉଛୁଁ ଯେ। ଭାତ, ଡାଲମା, ମିକ୍ସଚର୍, ବଡ଼ି, ଖଟା, ଟମାଟୋ। ଏଇଟା ମୋର୍ ଭାତ, ଡାଲମା, ପାନି। ତ ଖାନା ପିନା କରିଦେସୁଁ, ତାପରେ ମିଲମା। ଖାନା ପିନା ସରଲା, ଆମର୍ ଭିଡିଓକେ ବି ଇନ ଏଣ୍ଡ କର୍ମା। ଭିଡିଓ କେନ୍ତା ଲାଗଲା ଏ ବତାବେ, ଆଉ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଚ୍ୟାନେଲ୍ରେ କେହି ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡିଓ ଆସ୍ଲେ ଆପଣମାନଙ୍କର ନୋଟିଫିକେସନ୍ଟା ପହଞ୍ଚି ଯିବା। ତ ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯେ ବିଦା ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ, ସି you.